ମୋର୍ ତ ପହେଲା ଭିଡିଓ ଆଜି ଦେଖିକିରି ଜାନି ଯାଇଥିବ କି ଆଜି ଘରେ କାଣା ହେବା ଯେ। ଉଲି ବି କାଟା ସରି ଯାଏସିନ, ଆଉ ଯେନ୍ତା ବନ୍ଧ ଆଡ଼େ ଆଇଥିସି ମୁଇଁ କାଠିଟେ କରିଦେସି, ଦାଁତେ ଟିକେ କାଣା ଫସି ଯାଇଥିସି, ରେଗଡ଼ି ରେଗଡ଼ି ଛଡ଼ାସି। ତ ଦେଖି ପାରୁଥିବ, ଆଉ ଇନେ ମାଛ୍ ମାରୁଛନ୍। ଯେନ୍ତା ମାଛ୍ ମୁଚି ମାରା ମୁରି ଚାଲୁଥିସି, ମାଛ୍ ମାନେ ସବୁ ଡେଗି ଡେଗି ମୁଡ଼େ ପଲେଇ ଆଏସନ୍। ଆଉ ପଠେ ବି ନା ଧରି ପାରସନ୍ କିହେ। ଏକଲା ଇନେ ସେନେ ଗଲିକିରି ପଲାସନ୍ ମାଛ୍ ମାନେ। ଆଉ ଘିଚି ଘିଚି ଜାଲ୍ ସବୁ ହାଲିଆ ହେଇକିରି ପଡ଼ସନ୍ ଇମାନେ। ଆଉ ପାନି ଆମର୍ ତ କେନ୍ତା ହେଇଛେ ଯେ ଦେଖି ପାରୁଥିବ ନ। ତ ଗାଧବାର୍ ଲାଗି ବି ବହୁତ୍ ଅସୁବିଧା ହେଇଯାଉଛେ, ଆଉ ପାନି ତ ସବୁ କମିକିରି ଏତ୍କି ରହିଗଲାନ। ତ ସେନୁ ଆମେ ପଲେଇ ଆଏସୁଁ ଘରକେ। ଆଉ ଘରକେ ଯେନ୍ତା ଦୁଇ କକା ପୁତୁରା ପଲେଇ ଆଏସୁଁ, ତାହେଲେ ମୁଇଁ ଟିକେ ଘରୁ ଟିକେ ବାହାରି ପଡ଼୍ସି। ଏନ୍ତା ବାହାରି ପଡ଼୍ସି, ଖରା ତ ଏତ୍କି ହେଉଥିସି ଯେ ପୁରା ସମ୍ଭଲାବାରଟା ପୁରା ବହୁତ୍ କଷ୍ଟ ଲାଗିଯାଏସି। ପୁରା ଚଟ୍ କରୁଥିସି ନ। ଆଉ ଆମର୍ ବାହାରର୍ ଭିଉ ଟିକେ କିଛି ଏନ୍ତା ଦିଶ୍ସି। ଆଉ ଟିକେ ସପୋର୍ଟ କର ଭାଇମାନେ, ଯେନ୍ତା ମୁଇଁ ଗୁଟେ ନୂଆ ଘର୍ ତମର୍ ଲାଗି ବି ବନାମି। ଆଉ ତମର୍ ଆଶା ଭରସାରେ ନ ମୁଇଁ ଅଛେଁ, ନୂଆ ଘରଟେ ବନାମି ବୋଲି। ସଭିଏଁ ଯେନ୍ତା ମୋର୍ ବାପା ମାଛ୍ ନେଇକି ପଲେଇ ଆସନ୍, ତମକୁ ଟିକେ ଦେଖେଇ ଦେସି, ଦେଖି ପାରୁଥିବ ନ। ଆଉ ସବୁ ମାଛ୍ ତ ଏତ୍କି ନ ଆନିଥିସନ୍, ଆଉ ଅଧିକା କିଛି ନାଇଁ ପାଏସନ୍। ଆଉ ଆମର୍ ଆଡ଼େ ତ ବଲିଆ, ପୁଟିଆ, ସବୁ ଇଟା ମାନେ ସବୁ କହେସନ୍। ଆଉ ତମର୍ ଆଡ଼େ କେନ୍ତା କହେସନ୍ ଯେ କମେଣ୍ଟ ଟିକେ କରିଦେବ। ଯଦି ଭିଡିଓ ଭଲ୍ ଲାଗ୍ବା, ତାହେଲେ ଭାଇ ତମେ ସବସ୍କ୍ରାଇବ୍ ଟିକେ ମାରିକି ଯିବ। ଆଉ ଚାଲ ଆମେ ନେକ୍ସଟ ଭିଡିଓରେ।